Soybean fried rice. ଦେଖବାର୍ ଲାଗି ଏତେ ସୁନ୍ଦର ଲାଗୁଛେ ବେଲେ ଭାବୁନ୍ ଖାଇବାର୍ ଲାଗି କେତେ ବଢ଼ିଆ ଲାଗୁଥିବା। ଆଜି ମୁଇଁ ନେଇକରି ଆସିଛେ ଆପଣଙ୍କର ଲାଗି ଟେଷ୍ଟି ଟେଷ୍ଟି ସୋୟାବିନ୍ ଫ୍ରାଇଡ୍ ରାଇସ୍। ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ସୋୟାବିନ୍ ନେଇଯାଇଛେଁ ଆଉ ସୋୟାବିନ୍‌କେ ମୁଇଁ ଗରମ ପାନିରେ ବତରେଇ କରି ରଖିଥିଲି। ତାର୍ନୁ ମୁଇଁ ସବୁ ପାଣିକେ ମୁଇଁ ଚିପିକରି ବାହାର କରିଦେଇଛେଁ। ଏବେ ଆମେ ସୋୟାବିନ୍‌କେ ମ୍ୟାରିନେଟ୍ କର୍ମା। ତ ତାର୍ ଲାଗି ମୁଇଁ ଇନେ ଅଧା କପ୍ ନଉଛେଁ କର୍ନଫ୍ଲୋର ପାଉଡର। ତ ଇନେ ଅଛେ, ଚାମୁଚରେ ଯଦି ମାପବେ ବେଲେ 4 ବଡ଼ ଚାମୁଚ ହେବା। ତାର୍ ସାଙ୍ଗେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ କଲର୍ ଲାଗି ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର ନଉଛେଁ, ବହୁତ ବଢ଼ିଆ କଲର୍ ଆସବା। ଆଉ ତାକେ ଭଲ୍ ଭାବେ ଆମେ ମିଶେଇ ଦେମା। ଧ୍ୟାନ ରଖବେ, ଯଦି ଇଟା ଶୁଖା ଲାଗୁଛେ ତ ଆପଣ 1ରୁ 2 ଚାମୁଚ ଆପଣ ପାଣି ଦେଇକରି ଆପଣ ଗୋଲେଇ ପାରବେ। ଇନେ ଦେଖିପାରୁଥିବେ, ମୁଇଁ ସୋୟାବିନ୍‌କେ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଯିମା ଆମେ କଢ଼େଇ ଆଡ଼କେ। ତ କଢ଼େଇରେ ମୁଇଁ 1 କପ୍ ମୁଇଁ ଇନେ ତେଲ୍ ଗରମ ହେବାର୍ ଲାଗି ରଖିଦେଇଥିଲି। ତେଲ୍ ଭଲ୍ ଭାବେ ଗରମ ହେଲା ପରେ ଆପଣ ସୋୟାବିନ୍‌କେ ଛାଣିଦେବେ। ତ ଇନେ ନି ଭାଜବେ, ଛାଣିଦେବେ, ବହୁତ ବଢ଼ିଆ ଭାବେ କ୍ରିସ୍ପି ହେସି। ତ ଇନେ ଆପଣ ଦେଖିପାରୁଥିବେ, ସୋୟାବିନ୍‌କେ ମୁଇଁ ଦେଇକରି ଭାଜି ଦଉଛେଁ। ଆଉ ଆପଣ ଇନେ ଧ୍ୟାନ ରଖବେ, ସୋୟାବିନ୍‌ରେ ଟିକେ ପାଣି ଅଂଶ ଥିସି, ତ ଟିକେ ଛିଟା ମାରବା, ତ ଆପଣ କଭର କରି କରି ଆପଣ ଭାଜବେ ସୋୟାବିନ୍‌କେ। ଇନେ ସୋୟାବିନ୍ ଭଲ୍ ଭାବେ ଭାଜି ଯାଇଛେ, ମୁଇଁ ତାକେ ଗୋଟେ ଜାଲିରେ ମୁଇଁ ବାହାର କରିଦେବି ଆଉ ଗୋଟେ ପ୍ଲେଟରେ ରଖିଦେବି। ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ଛାନି କରି ରେଡି କରିଦେବି। ଆଉ ଇନେ ସୋୟାବିନ୍ ଦେଖିପାରୁଥିବେ କେତେ କ୍ରିସ୍ପି ହେଇଛେ, ମୁଇଁ ଆପଣକେ ଦେଖେଇ ଦଉଛେଁ। ଇନେ ଦେଖିପାରୁଥିବେ, ବହୁତ ବଢ଼ିଆ କ୍ରିସ୍ପି ଲାଗ୍ସି। ଯଦି ଆପଣ ଚାହିଁବେ ବେଲେ ସୋୟାବିନ୍‌କେ ଆପଣ ଇ ଷ୍ଟେଜରେ ଖାଇ ପାରବେ ନାସ୍ତା ହିସାବରେ। ଏବେ ଆମେ ସେଇଥିରେ ମୁଇଁ ନଉଛେଁ ଇନେ ଲେସୁନ୍, ଅଦା ଆଉ କଞ୍ଚା ଲଙ୍କା। କଞ୍ଚା ଲଙ୍କା ଇନେ ଅଛେ, ଦୁଇଟା ଅଛେ, ତାକେ ଛୋଟ ଛୋଟ କାଟି ଦେଇଥିଲି। ଆଉ ଲେସୁନ୍ ଆଉ ଅଦା ଅଛେ ଗୋଟେ ଗୋଟେ ଚାମୁଚ। ତାକେ ଭଲ୍ ଭାବେ ଆମେ ଟିକେ ଭାଜିଦେମା, କିଛି ସେକେଣ୍ଡ ଯାଏ ଭାଜିଦେମା। ଭାଜି ସାରିଲା ପରେ ଇନେ ଦୁଇଟା ମିଡିୟମ ସାଇଜର ପିଆଜ ନଉଛେଁ। ପିଆଜକେ ଆମେ 1 ମିନିଟ ଭାଜମା, ତାକେ ଲାଲ ହେବାର ଯାଏ ନି ଭାଜବେ। ବେଶୀ ଇନେ ଭାଜବାର ନିନ ପିଆଜକେ, ତ ହାଲକା ଟିକେ ଭାଜି ହେବା। ତାରପରେ ଆମେ ବାକି ପରିବା ସବୁ ଆଡ୍ କର୍ମା। ତ ଇନେ ଦେଖିପାରୁଥିବେ, ପିଆଜ ଆମର ଟିକେ ଭାଜି ଯାଇଛେ। ତ ଇନେ ମୁଇଁ ଗାଜର ନେଇଛେଁ, ଗୋଟେ ଛୋଟ ଗାଜର ଥିଲା, ତାକେ ମୁଇଁ ଛୋଟ ଛୋଟ ଆକାରରେ କାଟି ଦେଇଛେଁ, ତାକେ ଦେଇଦେବି। ଗାଜରଟା ଟିକେ ସିଝବା ଲାଗି ଟାଇମ୍ ଲାଗସି। ପିଆଜ ସାଙ୍ଗେ ଆପଣ ଗାଜରକେ ଦେଇଦେବେ, ତ ସେଟା ଭଲ ଭାବେ ଭାଜି ହେଇଯିବା। ତାରପରେ ଆପଣ ବାକି କିଛି ଯଦି ପରିବା ଆଡ୍ କରବେ, ତ ସେଟାକେ ଆପଣ ଦେଇପାରବେ। ମୁଇଁ ଇନେ ଖାଲି ଗାଜର ଆଉ କ୍ୟାପ୍ସିକମରେ ବନଉଛେଁ ଇ ରେସିପିକେ। ଆପଣ ଚାହିଁଲେ ବିନ୍ସ, ମଟର ଚନା, କଞ୍ଚା ମଟର ଚନା ଦେଇପାରବେ, ବହୁତ ବଢ଼ିଆ ଟେଷ୍ଟି ଲାଗବା। ଆଉ ଇନେ ଆମର ଗାଜର ବି ଭଲ ଭାବେ ସିଝି ଯାଇଛେ, ଟିକେ କଲର ବି ଚେଞ୍ଜ ହେଇଯାଇଛେ। ଏବେ ଇ ଷ୍ଟେଜରେ କ୍ୟାପ୍ସିକମଟାକେ ଆମେ ଆଡ୍ କରିଦେମା। କ୍ୟାପ୍ସିକମକେ ସିଝବା ଲାଗି ବେଶୀ ଟାଇମ୍ ନି ଲାଗେ, ସେଟା ବହୁତ ଜଲ୍ଦି ସଫ୍ଟ ହେଇଯିସି। ତ ଗାଜରକେ ଭଲ ଭାବେ ଭାଜି ସାରିଲା ପରେ ଆପଣ କ୍ୟାପ୍ସିକମକେ ଦେଇପାରବେ। ଇ ଷ୍ଟେଜରେ ଆପଣ ବିନ୍ସ ବି ଦେଇପାରବେ, ମଟର ଚନାକେ ବି ଆପଣ ଦେଇପାରବେ। ମଟର ଚନା ବି ବହୁତ ଜଲ୍ଦି ସଫ୍ଟ ହେଇଯିସି, ତ ସେ ସବୁକେ ଲାଷ୍ଟରେ ଆପଣ ଦେବେ। ଏବେ କ୍ୟାପ୍ସିକମକେ ଦେଇ ସାରିଲା ପରେ କିଛି ମିନିଟ ମୁଇଁ ଭାଜି ଦେଇଛେଁ, ସେଟା ଯେତେବେଳେ ଟିକେ ସଫ୍ଟ ଯାହା ବି ପରିବା ଆପଣ ଦେଇଥିବେ, ସେ ସବୁଟା ସଫ୍ଟ ହେଲା ପରେ ଆପଣ ଇନେ ସ୍ୱାଦ ଅନୁସାରେ ନୁନ୍ ଦେବେ। ଧ୍ୟାନ ରଖବେ, ଆମେ ସୋୟାବିନରେ ବି ନୁନ୍‌ଟା ଦେଇଥିଲା। ତ ଇନେ ମୁଇଁ ଗୋଲମରିଚ ପାଉଡର ନେଇଯାଉଛେଁ, ହାଫ୍ ଚାମୁଚରୁ ଟିକେ କମ୍ ଅଛେ। ସବୁଟାକେ ଦେଇ ସାରିଲା ପରେ ଲାଷ୍ଟ ମୁଇଁ ଦେଇଦେବି ସୋୟାବିନ୍ ଯେନ୍ ଭାଜି କରି ରଖିଥିଲି, ସେ ସବୁଟାକେ ଦେଇଦେବି। ତାରପରେ ଆମେ ଭଲ ଭାବେ ଟିକେ ଗୋଲେଇ ନେମା। ଗୋଲେଇ ସାରିଲା ପରେ ଆମେ ଭାତଟାକେ ଆଡ୍ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ, ବେଶୀ ଟାଇମ୍ ଭାଜବାର ନିନ, କାଏଁଯେ କି ଆମର ସୋୟାବିନ୍ ଛଣା ହେଇଛେ। ତ ଇ ଷ୍ଟେଜରେ ଆମେ ଭାତଟାକେ ଆଡ୍ କରିଦେମା। ତ ଇନେ ମୁଇଁ ଭାତକେ ବନେଇ କରି ରଖିଥିଲି ଆଉ ତାକେ ଥଣ୍ଡା ହେବାର୍ ଲାଗି ରଖିଦେଇଥିଲି, ତାକି ଆମର ଯେନ୍ ଭାତ ଅଛେ ସେଟା ଖିଲା ଖିଲା ରହେବା, ଗୋଟା ଗୋଟା ରହେବା। ଇନେ ଦେଖିପାରୁଥିବେ, ଭାତ କେତେ ସୁନ୍ଦର ହେଇଛେ, ପୁରା ଖିଲା ଖିଲା ଗୋଟା ଗୋଟା। ଏବେ ଆମେ ଭାତଟାକେ ଦେଇଦେମା ସୋୟାବିନ୍ ସାଙ୍ଗେ। ତ ସବୁ ଭାତକେ ଇନେ ଦେଇ ସାରିଲା ପରେ ମୁଇଁ ଭଲ ଭାବେ ତାକେ ଗୋଲେଇ ଦେବି। ଆପଣ ଭିଡିଓରୁ ଦେଖିପାରୁଥିବେ କେତେ ସିମ୍ପଲ ରେସିପି ଏ, କିନ୍ତୁ ଖାଇବା ଲାଗି ଏତେ ଟେଷ୍ଟି ଲାଗ୍ସି ନା, ଥରେ ଯଦି ଖାଇବେ ବାରମ୍ବାର ଖାଇବା ଲାଗି ମନ କରବେ। ଆମେ ଯେହେତୁ ସାଦା ଭାତ ବନଉଛୁଁ ଡେଲି, ତ ଆପଣ ଥରେ ଇ ରେସିପିକେ ଥରେ ବନେଇ ଦେଖବେ ନା, ସବୁବେଲେ ଇ ରେସିପି ହିଁ ଖାଇବେ। ତ ଇନେ ଦେଖିପାରୁଥିବେ, ମୁଇଁ ଗୋଲେଇ ଦେଇଛେଁ ଭଲ ଭାବେ। ଏବେ ଭାତଟାକେ ଦେଇକରି ଆମେ 2 ମିନିଟ୍ ତାକେ ଭଲ ଭାବେ ଭାଜି ଦେମା। ଭାଜି ସାରିଲା ପରେ କସ୍ତୁରୀ ମେଥି ମୁଇଁ ଏଥିରେ ଆଡ୍ କରୁଛେଁ। ଲାଷ୍ଟରେ ଘି ଚାମୁଚେ ଏଥିରେ ଦେଇଦେବି, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା ଘି ଦେବେ ହେଲେ। ବଟର ବି ଦେଇପାରବେ ଆଉ ଲାଷ୍ଟରେ ଆପଣ ଧନିଆ ପତ୍ର ଟିକେ ଆଡ୍ କରିପାରବେ, ମୁଇଁ ନି ଦେଇ। ତ ଇନେ ଘିକେ ଦେଇକରି ମୁଇଁ ଭଲ ଭାବେ ଟିକେ ଗୋଲେଇ ଦେବି ଆଉ 1ରୁ 2 ମିନିଟ୍ ଆମେ ଭାଜି ଦେମା। ତ ଇନେ ଦେଖିପାରୁଥିବେ, ଭାତକେ ଦେଇ ସାରିଲା ପରେ ଇନେ 5ରୁ 6 ମିନିଟ୍ ମୁଇଁ ଭଲ ଭାବେ ଭାଜିଛେଁ। ଆଉ ଭାତ ଯେହେତୁ ପୁରା ଭାବେ କୁକ୍ ହେଇଯାଇଥିଲା, ତ ବେଶୀ ଟାଇମ୍ ଆପଣ ନି ପକାବେ। ତ ଇନେ ମୁଇଁ ଗ୍ୟାସ୍‌କେ ବନ୍ଦ କରିଦେଇଛେଁ। ଇନେ ଆମର ରେଡି ହେଇଗଲା ସୋୟା ଚଙ୍କ୍ସ ଫ୍ରାଏଡ୍ ରାଇସ୍। ବହୁତ ଟେଷ୍ଟି ଲାଗ୍ସି। ରେସିପି ବହୁତ ଇଜି ଏ, ବହୁତ କମ୍ ଟାଇମରେ ବନିଯିସି। ଥରେ ଆପଣ ଜରୁର ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ସେୟାର କରବେ କି ଆପଣଙ୍କର ରେସିପି କେନ୍ତା ହେଇଥିଲା। ଆପଣ ସୋୟା ଚଙ୍କ୍ସ ଫ୍ରାଏଡ୍ ରାଇସ୍‌କେ ଆପଣ କେନ୍ସି ବି ଚିକେନ କଷା ହଉ, ମଟନ କଷା ହଉ ୟା ତ ରାଇତା ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ପୁରାପୁରି ହେଲ୍ଦି ରେସିପି ଏ, ତ ଛୁଆଠୁ ବଡ଼ ଯାଏ ବହୁତ ଖୁସିରେ ଖାଇବେ। ତ ଘରେ ଆପଣ ଥରେ ଜରୁର ଟ୍ରାଏ କରବେ। ତ ଆଜି ମୁଇଁ ରହେଲି, ଆଜିର ରେସିପି ମୋର୍ ସରି ଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ, ସେୟାର କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। Bye bye.